ଓମ୍ ଶାନ୍ତି। 6/11/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ସଙ୍ଗମ ଯୁଗରେ ତୁମକେ ବାବ୍ ନୁ ଭଲ୍ ବୁଦ୍ଧି ଆରୁ ଶ୍ରେଷ୍ଠ ମତ ମିଲୁଛେ, ଯେନୁ କି ତୁମେ ବାଭନ୍ ନୁ ଦେବତା ବନୁଛ। ଆଜ୍ ବାବା ପର୍ସନ୍ ଥି ପଚରଉଛନ୍, ତୁମେ ଛୁଆମାନେ କେନ୍ ମସ୍ତିରେ ରହେବ ବେଲେ ଚଲନ୍ ବହୁତ ରୟାଲ ହୋଇଯିବା? ଉତ୍ତରରେ ବାବା କହୁଛନ୍, ତୁମର୍ ନେ ସବୁବେଲେ ଜ୍ଞାନର ମସ୍ତି ଚଢ଼ିଥିବାର୍ କଥା। ଓହୋ, ଆମେ ଭଗବାନର ସାମନାରେ ଅଛୁଁ। ଆମେ ଇନୁ ଗଲା ପରେ ଯେଇକରି ବିଶ୍ୱର ମାଲିକ, କ୍ରାଉନ୍ ପ୍ରିନ୍ସ ବନମୁ। ଯେବେ ଏନ୍ତା ମସ୍ତି ରହେବା, ତ ଚଲନ୍ ଆପେ ରୟାଲ ହେଇଯିବା। ପାଟି ନୁ ମିଠା କଥା ବାହାରିବା। ନିଜର୍ ଭିତରେ ବହୁତ ପ୍ୟାର ରହେବା। ଆଜ୍ ବାବା ଗୀତ ସୁନଉଛନ୍, महफ़िल में जल उठी शमा। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବା ଛୁଆପିଲାମାନକୁ ବାବ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆପିଲାମାନକର୍ ଭି ବାବ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରନା ଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ଟୁଣୁ ଯେନ୍ଟା ଶୁନୁଛ, ତାର୍ ଉପରେ ମନ୍ଥନ କରବାର୍ ଅଛେ। ପୁରୁଷୋତ୍ତମ ବନୁଛ, ଇଥିର୍ ଲାଗିର୍ ଚଲନ୍ ବହୁତ ରୟାଲ ବନାବାର୍ ଅଛେ। ଟୁଣୁ କେବେ ପଥର ବାହାର କରାବାର୍ ନାଇଁନ। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ବହୁତ ଜନମ ବାପ୍ ସମାନ ବନବାର୍ ଜବାବଦାରୀ ନେଇକରି ସେବାରେ ଲାଗିଯିବାର୍ କଥା। କେନ୍ସି ବି ଛି ଛି ଖରାପ କାମ କରି କରି ଡିସର୍ଭିସ କରବାର୍ ନାଇଁନ। ଆଜ୍ ବାବା ବରଦାନ ଦଉଛନ୍, ଏ ଗ୍ରହ ସ୍ଥିତିନୁ ଅତୀନ୍ଦ୍ରିୟ ସୁଖର ଅନୁଭୂତି କରବାର୍ ବାଲେ ସବୁ ଆକର୍ଷଣନୁ ମୁକ୍ତ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ଯେବେ ମୋ ଇନ୍ଦ୍ରିୟର ଆକର୍ଷଣ ଆରୁ ସମ୍ବନ୍ଧର ଆକର୍ଷଣନୁ ମୁକ୍ତ ବନବ, ତେବେ ଯାଇକରି ଅତୀନ୍ଦ୍ରିୟ ସୁଖର ଅନୁଭୂତି କରିପାରବ। କେନ୍ସି ବି କର୍ମ ଇନ୍ଦ୍ରିୟର ବଶ ହେଲେ ଯେନ୍ ବି ଅନେକ ଆକର୍ଷଣ ହେସି, ସେଟା ଅତୀନ୍ଦ୍ରିୟ ସୁଖ ଦେବାର୍ ଜାଗାରେ ବନ୍ଧନ ପକାସି। ବାକି ଯେତେବେଲେ ବୁଦ୍ଧି ସବୁ ଆକର୍ଷଣନୁ ମୁକ୍ତ ହେଇକରି ଗୁଟେ ଠିକାନାରେ ଟିକି ଯାଏସି, ହଲଚଲ ଶେଷ ହୋଇଯାଏସି, ତେବେ ଯାଇକରି ଏ ଗ୍ରହ ଅବସ୍ଥାନେ ଅତୀନ୍ଦ୍ରିୟ ସୁଖର ଅନୁଭୂତି ହେସି। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ନିଜର୍ ବୁଦ୍ଧିର ଲାଇନ୍ ସବୁବେଲେ କ୍ଲିଅର ରଖବ ବେଲେ ଜଣେ ଆର୍ ଜଣକର୍ ମନର ଭାବନାକେ ଜାନି ପାରବ। ଓମ୍ ଶାନ୍ତି।